ହ୍ୟାଲୋ ଫ୍ରେଣ୍ଡସ୍, ନମସ୍ତେ। ମୁଇଁ ଜ୍ୟୋତି ସାହୁ। ଆଉ ଯେନ୍ ମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ ନି କରବାର୍, ସେମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ ବି ଜଲଦି ଜଲଦି କର। ଆଉ ସବୁଦିନେ ତ ଖାଲି ବ୍ଲାଉଜ କଟିଂ କଲେ ନି ହୁଏ, ଡିଜାଇନ ବି ଦେଖବାର୍ ପଡବା। ବେକ୍ ସାଇଡ୍ ର ଡିଜାଇନ ମୁଇଁ କଟିଂ କରମି, ଛଅ ପିସ୍ ମାନେ କଟିଂ କରମି, ମାନେ ଗଲା କଟିଂ। ତ ସେଟା ତମେ ଦେଖବ। ଆଉ ମାନେ ଛଅଟାର ଯେନ୍ କଟିଂ କରମି, ଅଲଗା ଅଲଗା ଡିଜାଇନ ର କରମି ସେଟାକେ। ତ ସେନ୍ତା ତୁମେ ବି ହେନ୍ତା କଟିଂ କରବ। ଆଉ ଯେନ୍ ମାନେ ବି ଭିଡିଓ ଦେଖୁଛ, ପୁରା ମୂଲରୁ ଶେଷ ତକ୍ ଦେଖବ ତ ବୁଝି ପାରବ। ଆଉ ଆଗେ ଆଉ ବହୁତ ଆମେ କଟିଂ କର୍ମା। ଆଉ ସୁରଭି ପ୍ରଧାନ ଯେନ୍ କହିଛନ୍ ମତେ ସାୟା ଲାଗି, ଦିଦି ଛକଟିଆ ସାୟା କଟିଂ ଷ୍ଟିଚିଂ ଦେଖ ବୋଲିକରି, ତ ହେଟା ବି କର୍ମା। ଆଉ ମତେ କାଣା କି ଟାଇମ୍ ନାଇଁ ହେବାର୍ ବୋଲି ମୁଇଁ ନି କରବାର୍, ସେଟା ବି ମୁଇଁ ଆନିକରି ମୁଇଁ କଟିଂ ରେ ଦେଖାମି, ସମକରର୍ ଲାଗି ଦେଖାମି ସେଟା, ଆଉ ପିନ୍ଧବାର୍ ଲାଗି ବି ସେଟା ହେଇଯିବା। ତ ସେଟାକେ ମୁଇଁ କପଡ଼ା ଆନମି 2 ମିଟର, 2 ମିଟର ର କପଡ଼ା ଆମର୍ ମାନକର୍ ଲାଗି ଲାଗ୍ବା। ଆଉ ବଡ଼୍ ସାଇଜ୍ କଲେ ତ 2.5 ମିଟର ବି ହେବା। ଇ ଆମର୍ଟା ଯେନ୍ଟା 2 ମିଟର ହେସି, ତ ସେଟା ବି ଦେଖାମା। ଆଉ ଆଗେ ବହୁତ ଭିଡିଓ ଦେଖାମି। ଆଉ ବେକ୍ ସାଇଡ୍ ର ଭିଡିଓ ମୁଇଁ ଛଅଟା କଟିଂ କରିଛେଁ। ତ ସେଟା ମାନେ ବେକ୍ ସାଇଡ୍ ହେଇଛେ, ବାକି ଡିଜାଇନ ନି କଟିଂ କରବାର୍, ତମକେ ଦେଖେଇକରି ସେଟା କଟିଂ କରମି। ଚାଲ ଆମେ କଟିଂ କର୍ମା। ଚାଲ ଦେଖ, ମୁଇଁ ଛଅଟା କହୁଥିଲି, ବାକି ସାତଟା ଅଛି। ଏରେ ଆମର ସାତଟା ମାନେ ବେକ୍ ସାଇଡ୍ କାଟିଛେଁ, ସାତଟା। ତ ଚାଲ ଆମେ ଗୁଟେ ଗୁଟେ କରି ବାହାର କର୍ମା ଆଉ ଡିଜାଇନ କଟିଂ କର୍ମା। ଇଟା ଯେନ୍ଟା କି ଦେଖ, ମୁଇଁ 30 ସାଇଜ୍ ର କଟିଂ ହେଇଛେ, ମାନେ କମର 13 ଇଞ୍ଚ ଆଉ ସିନା 15 ଇଞ୍ଚ, ମାନେ 30 ସାଇଜ୍ ର 15 କରାହେଇଛେ। ଆଉ ଲେନ୍ଥ ନିଆ ହେଇଛେ ଏଦି 12.5, ତ 13.5 ଦିଆହେଇଛେ। ଆଉ ଗଲା 2 ଇଞ୍ଚ, 2 ସୁ 3 କେ ଦିଆହେଇଛେ, ଇନକେ 2.5 ଇଞ୍ଚ ଦିଆହେଇଛେ। ତ ଚାଲ ଆମେ ବେକ୍ ସାଇଡ୍ କଟିଂ କର୍ମା, ମାନେ ଡିଜାଇନ କେନ୍ତା ମାନେ ଡିଜାଇନ କଟିଂ ହେସି। ଦେଖ, ମୁଇଁ ଦେଇ ନେଇଛେଁ ବି ଇଟା ଇନୁ 2 ଇଞ୍ଚ 2 ସୁ, ତ ଇନୁ 2.5 ଇଞ୍ଚ ଦେଇଛେଁ। ଆଉ ଇଟା ଆମର୍ ଦେଖ 3.5 ଇଞ୍ଚ ଦିଆହେଇଛେ, ଆଉ ଇନୁ 2.5 ଇଞ୍ଚ ଦିଆହେଇଛେ ଇଟା, ଆଉ ଇନୁ 2 ଇଞ୍ଚ 2 ସୁ ଦିଆହେଇଛେ। କାଏଁ କି କନ୍ଧା ନି ଗଲବା ବୋଲି 2 ଇଞ୍ଚ 2 ସୁ ଦିଆହେଇଛେ, ସବୁ ଇଟା ବେକ୍ ସାଇଡ୍ ହେ। ତ ଚାଲ ଆମେ ଡିଜାଇନ କଟିଂ କର୍ମା। ଦେଖ, ଆମେ ଡିଜାଇନ କଟିଂ କଲେ ମଟକା କଟିଂ ପହେଲା କରୁଛେଁ। ଦେଖ, ଇଟା ମଟକା କଟିଂ ହେଲା। ଏନ୍ତା ଏନ୍ତା ସେପ୍ କର୍ମା। ମଟକା କଟିଂ କଲେ ଇନୁ ଆନିକରି ଏନ୍ତା ସେପ୍ କରିକିରି, ଏନ୍ତା କରିକିରି ଆମେ ଇନୁ ଜଏଣ୍ଟ କର୍ମା। ହେଲା, ଗୁଟେ ମଟକା କଟିଂ ପଲେଇଗଲା ଏଇଟା। ତାପରେ ଏଇଟା ଗୁଟେ ଡିଜାଇନ କର୍ମା। ଦେଖ, ଏଇଟା ବି ଏନ୍ତା ଉପରକେ 2 ଇଞ୍ଚ ଦିଆହେଇଛେ, 2 ଇଞ୍ଚ 2 ସୁତ ଦିଆହେଇଛେ, ଆଉ ତଲେ ଆମେ 2.5 ଇଞ୍ଚ ଦେଇଛୁଁ। ତ ଏଇଟା ବି ଏନ୍ତା କର୍ମା। ଦେଖ, ଗୁଟେ ଡିଜାଇନ, ଏଇଟା ଗୁଟେ ମଟକା ଗଲା, ତାପରେ ଏଇଟା ଗୁଟେ ଆମେ ଡିଜାଇନ କର୍ମା। ଦେଖ, ଡିଜାଇନ କର୍ମା, ଏଇଟା ଏନ୍ତା ଆସିକିରି ଏନ୍ତା ଯିବା, ତାପରେ ଏନ୍ତା ଆସବା। ହେଲା, ଏଇଟା ଗୁଟେ ଡିଜାଇନ ହେଇଗଲା। ଏଇଟା ଏନ୍ତା ଏନ୍ତା କରବ, ଇନୁ ଏନ୍ତା କରି ଏନ୍ତା ଗାର୍ ଘିଚି ନେବ, ଏନ୍ତା କରି ଏନ୍ତା ଇନୁ, ଆଉ ଫିର୍ ଇନୁ ଏନ୍ତା କରି ଏନ୍ତା କର୍ମା। ହେଲା, ତାପରେ ଫିର୍ ଗୁଟେ କର୍ମା ଆମେ। ପାନ୍ ପତ୍ତାର ଗଲା କର୍ମା ଏଟାକେ। ଦେଖ, ପାନ୍ ପତ୍ତା ଗଲା କଲେ ଆମେ ଉପରନୁ ନି କରୁଁ, ଏନ୍ତା କରି କର୍ମା ଏଟାକେ। ପାନ୍ ପତ୍ତା କଲେ ଆମେ ଇ ଅଧା ଦୂରୁ କର୍ମା ଏଠାନେ। ଦେଖ, ଏଦେ ପାନ୍ ପତ୍ତା କର୍ମା ବେଲେ ଆମେ ଉପରନୁ ନି କରୁଁ କି ଆମେ ତଲୁ କର୍ମା। ଏଟା 3.5 ଇଞ୍ଚ ନୁ ଆମେ ପାନ୍ ପତ୍ତା କର୍ମା। ଏନ୍ତା କରିକିରି ଆମେ ଏନ୍ତା କର୍ମା, ଏଟା ପାନ୍ ପତ୍ତା ହେଲା। ସବୁକେ କଟିଂ କର୍ମା ଫିରି। ଆଉ ଏଟା ଗୁଟେ ଆମର ହେବା। ଦେଖ, ଏଟାକେ ଜହ ଆମେ ଖୁଲା ଗଲା କର୍ମା, ଖୁଲା ଗଲା କଲେ କାଣା ହେବା ଦେଖ, ଇନ ଆମେ ଭିତର ଆଡ଼େ ଆମେ ଡିଜାଇନ ହେବା, ଇନ ଗୋଲେଇ କରିଦେମା ଏଟାକେ। ପହେଲା ଗୁଲେଇ କରିଦେମା ଏଟା। ତାପରେ କେନ୍ତା କର୍ମା ଆମେ ଇନୁ, ମାନେ ଦେଖ, ଏଟା 2.5 ଇଞ୍ଚ ଦିଆହେଇଛେ, ଆମେ ଇନୁ ଇ 2 ଇଞ୍ଚ 2 ସୁତ୍ ଦିଆହେଇଛେ, ତ ଆମେ 2.5 ଇଞ୍ଚ ଦେମା ଇନୁ। ଆଉ ଟିକେ ବଢ଼େଇ ନେମା ଏଟାକେ। ହେଲା, ଏଇଟା ବଢ଼ା ହେଇଛେ, ଇନୁ ଆମେ କର୍ମା ଏଇଟା, ଏନ୍ତା କରି ସେପ୍ କରିନେମା ଗୋଲେଇ। ତାପରେ ଇନୁ ଆମେ ଏନ୍ତା କରିକିରି ଆମେ ଯେନ୍ତା ଝୁଟି କାଟସୁଁ, ଝୁଟିରେ ଯେନ୍ତା ଦେସୁଁ, ହେନ୍ତା ଆମେ ଏଇଟା ବି ହେନ୍ତା କଟିଂ ହେବା ଆମର୍। ଏଇଟା ଅସ୍ତର ବାଲା ହେବା ବେଲେ ପଲଟା ହେବା, ମାନେ ଉଲ୍ଟା କରା ହେବା। ଏଇଟା ଆମେ ଏନ୍ତା କରି କର୍ମା, ଏଇଟା ବି ଏନ୍ତା କଟିଂ ହେବା। ଅସ୍ତର ବାଲା ହେଲେ ତ ବହୁତ ବଢ଼ିଆ ହେବା ଏଇଟା ଉଲ୍ଟାବାର୍ ଲାଗି। ତାପରେ ଏଇଟା ଗୁଟେ ଦେଖ, ଏଇଟାକେ ଆମେ କାଣା କର୍ମା, ଏଇଟା ଚାରଖୁଟିଆ ଗଲା କର୍ମା। ଚାରଖୁଟିଆ ଗଲା କଲେ ଦେଖ, ଆମେ ଇନ 2 ଇଞ୍ଚ 2 ସୁତ୍ ଦିଆ ହେଇଛେ, ଆଉ ଇନ ବି ଆମେ 2 ଇଞ୍ଚ 2 ସୁତ୍ ଦେମା। ଚାରଖୁଟିଆ ଗଲା କଲେ ଆମେ 2 ଇଞ୍ଚ 2 ସୁତ୍ ଇନ ଦେମା, ଆଉ ଇନ ତ 2.5 ଇଞ୍ଚ ଦେମା ବୋଇଲେ ଗଲି ଯିବା, ସେଥିର୍ଲାଗି ବୋଲି ଆମେ 2 ଇଞ୍ଚ 2 ସୁତ୍ ଦେମା, ଆଉ ଇନ ବି 2 ଇଞ୍ଚ 2 ସୁତ୍ ଦେମା। ଏଇଟା ଚାରଖୁଟିଆ ଗଲା ହେଇଯିବା। ଏଇଟା କାଟି ନଉଛେ, ଚାଲ। ଜହ ଦେଇଦେବ ବୋଇଲେ ଆଉ ଏନେ ହୁଏ, ମାନେ ଚାରଖୁଟିଆ ଗଲା ବେଳେ ନାଇଁ ଦିଶେ। ଆଉ ପତଲା ଲୋକକେ ତ ପୁରା ହଡ୍ଡି ଦିଶବା, ହେନ୍ତା ଦିଶି, ଏନେ ଦିଶେ। ତରା ତରା କୁହନି ହଡ୍ଡି ଦିଖବା। ଦେଖ, ଇଟା ହେଲା ଆମର୍ ଚାରଖୁଟିଆ ଗଲା କର୍ମା, ଏନ୍ତା କରି କଟିଂ କର୍ମା। ଆଉ ତାପରେ ଏଟାକେ ବି ଆମେ କର୍ମା ଇନୁ। ଆଉ ଯଦି ଆମେ ଇନ ରସି ଲଗାମା ବେଲେ ଆମର୍ ଇଟା ସୋଲ୍ଡର ଟିକେ ବଢ଼ାବାର୍ ପଡ଼ବା ଆମକୁ ଇନ, ଆଉ 1 ଇଞ୍ଚ ବଢ଼ାବାର୍ ପଡ଼ବା ଆମକୁ, କାଏଁ କି ଇ ଡିଜାଇନ କର୍ମା ବେଲେ ଆମେ ମାନେ ଇ ଗଲାର ଆମେ ଡିଜାଇନ କର୍ମା ବେଲେ ଆମକୁ ଟିକେ ମାନେ ସୋଲ୍ଡର ବଢ଼ାବାର୍ ପଡ଼ବା, କାଏଁ କି ଇ ପୋର୍ସନଟା ଆମର୍ ମାନେ ଘିଚାବା, କୁଜି ବାଗିର୍ ହେଇଯିବା। ସେଥିର୍ଲାଗି ବୋଲି ଆମେ ଯେତେବେଲେ କଲର ବାଲା ହଉ କିମ୍ବା ଆଉ ଇ ଡିଜାଇନ ବାଲା ହଉ, ଆମେ ଟିକେ ବଢ଼େଇକିରି କର୍ମା ଆଗକେ, 1 ଇଞ୍ଚ ଓର୍ ଦେମା, ତ ସେଥିର୍ଲାଗି ବୋଲି ଆମେ ଇ ଡିଜାଇନ କରିପାର୍ମା। ଆଉ ଇ ଡିଜାଇନ କରବ ତ ୟାକେ ଆଉ ଟିକେ 1 ଇଞ୍ଚ ଏକ୍ସଟ୍ରା ଦେବ, ଯେନ୍ତା କି 5.5ରେ କରାହେଇଛେ, ତ 5.5ରେ କରାହେଇଛେ ବେଲେ ଆମେ 6.5 ଇଞ୍ଚ ଦେମା। ଦେଖ, ଏଇଟା ବି ଆମର୍ ଇନ ରସି ଲାଗ୍ବା ଇନ। ରସି ଲାଗ୍ବା, ନିଲେ ହୁକ୍ ଲାଗ୍ବା ଏଥି, ଆଉ ଗଲା ଏନ୍ତା ହେବା। ଏଇଟା ଗୁଟେ ହେଲା ଆମର୍, ଏଇଟା ଯେତ୍କି ବି ମୁଇଁ କଟିଂ କରିଛେଁ, ଏଇଟା ମାନେ ଫିକବାର୍ ନାଇଁ ନ, ଏଇଟା ମତେ ମାନେ ଯେତ୍କି ବି ଅଛେ, ଏଇଟା ଡିଜାଇନରେ ମୁଇଁ କରବାର୍ ଅଛି। ସବୁ ଅଲଗା ଅଲଗା ଡିଜାଇନର ଅସ୍ତର କଟିଂ କରିଛେଁ। ଆଉ ଉପରେ ମାନେ କପଡ଼ା ଦେଇକି କରମି। ଏଇଟା ଯେତ୍କି ବି କାଟିଛେଁ, ଏଇଟା ମୁଇଁ ବେକାରୀ ୱେଷ୍ଟ ନାଇଁ ଯାଏ, ଏଇଟା ମୋର୍ କାମ୍ ଆସ୍ବା ଫେରି। ଦେଖ, ଏଇଟା ଗୁଟେ ଡିଜାଇନ କର୍ମା। ଏଇଟା ଗୁଟେ ଆମେ ଭି କଟ୍ କର୍ମା। ଦେଖ, ଆମେ ଇନୁ ଆମେ ଏନ୍ତା କର୍ମା, ଏଇଟା ଭି କଟ୍ ହେଲା। ଏନ୍ତା ତିର୍ଛା ଆମେ ଗାର୍ ଘିଚ୍ମା, ଏଇଟା ଭି କଟ୍ ହେଲା ଆମର୍। ଚଲୋ ଆମେ କଟିଂ କର୍ମା। ଏଇଟା ସବୁ ସ୍କୁଲ ଛୁଆରଟେ, ମାନେ ଡାନ୍ସ କରବେ ପିନ୍ଧିକରି, ତ ଏଥି ମୁଇଁ ସବୁ ନେଟ୍ ଲଗେଇକରି ମାନେ ମୁଇଁ ସିଲାମି ଏଟାକେ ସବୁ ଛୁଆମାନଙ୍କର ଲାଗି, ଛୋଟ ଛୋଟ ଛୁଆମାନଙ୍କର ଲାଗି। ଫ୍ରି ସାଇଜର ବ୍ଲାଉଜ ଲାଗୁଛେ ସମସ୍ତଙ୍କୁ। ଦେଖ, ଏଇଟା ଆମର୍ ଭି କଟ୍ ହେଲା। ଏବେ ଏନ୍ତା ଭି କଟ୍ କର୍ମା ଆମେ। ଏଟା ସବୁ ମୁଇଁ ନେଟ୍ ଲଗାମି ଉପରେ, ନେଟ୍ ଦେଇକିରି ମୁଇଁ ବ୍ଲାଉଜ ସିଲାମି। ଏଟା KBC କପଡ଼ା ନେଇଛେ ମୁଇଁ ସବୁ ଛୁଆର ଲାଗି, ମାନେ ସାତଟା ଛୁଆର ଲାଗି। ଦେଖ, ଏଟା ବି ଆମେ କଟିଂ କର୍ମା। ଦେଖ, ଇଟା ବି ହେଲା ଆମର୍। ଇନ ଆମେ ରସି ଲଗାଲେ ବି ଚଲବା, ଆଉ କି ଆମ ମାନେ ଇଟା କଟିଂ ନି କରିକିରି ଖାଲି ବସ୍ ବଟମ୍ ଟେ ଲଗାଲେ ବି ଚଲବା। ତ ବଟମ୍ ନି ଲଗେଇକିରି ଆମେ ହୁକ୍ ଲଗାଲେ ବି ଚଲବା, ଆଉ ମାନେ କିଛି ନି ଲଗାଲେ ବି ଚଲବା, ଏତି ସିମ୍ପଲ୍। ଦେଖ କେନ୍ତା ଦିଶଛି। ତାପରେ ଇଟା ତ ଆମର ଚାର୍ ଖୁଟିଆ ଗଲା ହେ। ଦେଖ, ଇଟା ଚାର୍ ଖୁଟିଆ ଗଲା ହେ। ମାନେ ସବୁ ଛୁଆ ଯଦି ଅଲଗ୍ ଅଲଗ୍ ଡିଜାଇନ ପିନ୍ଧବେ ବେଲେ ବହୁତ ସୁନ୍ଦର ଦିଖବା। ଦେଖ, ଏଇଟା ଗୁଟେ ଆମେ ଡିଜାଇନ କାଟମା। ଇ ଡିଜାଇନ କି ନା, ଯେନ୍ତା କି ମୁଇଁ କାଟି ନଉଛେଁ, ଇ ଡିଜାଇନ କି ଆମେ ସାଙ୍ଗେ ସାଙ୍ଗେ କାଟଲେ ଅନ୍ୟ ଦି ହୁଏ। ଆମେ ଯେତେବେଲେ ଆମେ ଅସ୍ତର ମାନେ ନେଟ୍ ହଉ କିମ୍ବା କପଡ଼ା ହଉ ଦେଇକିରି ଆମେ ହେଟାକେ ସିଲାମା, ତାର୍ ବାଦ ହିଁ ଆମେ କାଟମା, କାଟିକି ଉଲ୍ଟାମା ବେଲେ ତବ୍ ବଢ଼ିଆ ହେସି। ପହିଲାରୁ କାଟବାର୍ ନାଇଁ ନ, ଲେକିନ୍ ମୁଇଁ କାଟି ନଉଛେଁ, କେନ୍ତା କଟା ହେବା ଯେ। ତମେ କାଟବ ବେଲେ ଅସ୍ତର କେ ଜଏଣ୍ଟ କରବ ଆଉ କପଡ଼ା କେ, ତବ୍ କାଟବ ଏଟାକେ। ପହିଲାରୁ କାଟବାର୍ ନାଇଁ ନ ଆମକୁ ଏଟା। ଆଉ ଇ କଟିଂ ଟିକେ ବହୁତ କଷ୍ଟ ଲାଗ୍ସି କଟିଂ କରବା ଲାଗି। ହଡ଼ବଡ଼ିରେ ନି କାଟବ ଆଉ ପହିଲାରୁ ନି କାଟବ। ଆମେ ଅସ୍ତର ଆଉ କପଡ଼ା ଏକେ ସାଙ୍ଗେ ଏନ୍ତା ସିଲେଇ ନେମା ଆଉ ତବ୍ କାଟମା ଆଉ ଉଲ୍ଟାମା, ଭଲ୍ ହେବା। ଦେଖ, ଏନ୍ତା କରିକି ଆମେ କଟିଂ କର୍ମା ଏଟା। ତ ଏଟାକେ କାଟଲା ବେଲକେ ଏନ୍ତା ହଡ଼ବଡ଼ି ହଡ଼ବଡ଼ି ହିଁ ନି କାଟବ ଏଟାକେ। ଦେଖ, ହେଇଗଲା ଆମର୍। ଆଉ ଇଟା ବି ଯେନ୍ଟା ବି ଆମେ ଫିକୁଛେଁ, ଇଟା ସବୁ ମାନେ ଫର୍ମା ବନିଯିବା। ଏଟାକେ ଆମେ ରଖିକି ଫର୍ମା କଟିଂ କର୍ମା ବୋଇଲେ ବି ଆମେ ଇଟା ମାନେ କାଟବାର୍ ନାଇଁ ପଡ଼େ ଆମକୁ। ଯେତ୍କି ବି ଆମେ ଇଟା ରଖ୍ସୁଁ, ଇଟା ଆମର୍ ଫର୍ମା ହେଇଯାଏସି। ମୁଇଁ ତ ଯେତ୍କି ଦୁକାନେ କାଟ୍ସି, ସବୁ ଆମର୍ ମାନେ ଯେତ୍କି ଶିଖ୍ସନ୍ ସିଲେଇ, ସଭେ ରଖିଥିସନ୍ ସେଟାକେ ପହେଲା। ଏ ଦେଖ, ଏନ୍ତା ହେବା। ତ ସେଥିର୍ଲାଗି ବୋଲି ଆମେ ପହେଲାରୁ ନି କାଟବାର୍ ନାଇଁ ନ ଏଟାକେ। ପହେଲାରୁ ଆମେ କପଡ଼ା ଆଉ ଅସ୍ତରକେ ଯୁଡ଼ିକିରି ତାପରେ ଆମେ ଏନ୍ତା ଏନ୍ତା କରି ସିଲେଇକିରି ଆମେ କଟିଂ କର୍ମା। ହେଲା, ତାପରେ ଫିର୍ ଆମେ ଭି କଟ୍ କଟିଂ କର୍ମା। ଇ ପାନ୍ ପତ୍ତା କଟିଂ କର୍ମା ଏଟାକେ। ମୁଇଁ ସବୁ କଟିଂ କରି ନଉଛେଁ। ଦେଖ, ଏଟା ଆମର୍ ପାନ୍ ପତ୍ତା ଗଲା ହେଲା। ତାପରେ ଏଇଟା ଗୁଟେ ଆମର୍ ଗୁଟେ ଡିଜାଇନ ଏଇଟା। ଦେଖ, ଏଇଟା ଗୁଟେ ଡିଜାଇନ ହେଲା ଆମର୍। ଏନ୍ତା ଡିଜାଇନ କର୍ମା। ତାପରେ ଏଇଟା ଆମର୍ ହେଲା ମଟକା କଟ୍। ମଟକା କଟ୍ ବ୍ଲାଉଜରେ ଆମେ ରସି ନି ଲଗାଲେ ପିନ୍ଧି ନି ହୁଏନି, ସେଥିର୍ଲାଗି ବୋଲି ଆମେ ରସି ଲଗାମା ଗଲାଥି। ଆଉ ମଟକା କଟ୍ କାଣା ହେସି କି ଜହ ଖୁଲା ଗଲା କରିନେମା ବେଲେ ଛୁଆମାନଙ୍କର୍ ଲାଗି କନ୍ଧା ସାଇଡ୍ ସାଇଡ୍ ଦିଖବା, ସେଥିର୍ଲାଗି ବୋଲି ମୁଇଁ କମ୍ କରିଛେଁ ଏଇଟା। ଦେଖ, ଏଇଟା ସୋଲ୍ଡର ଏନ୍ତା ଜୁଡ଼ବା ଇନ, ଆଉ ଇନ ଆମର୍ ରସି ଲାଗବା। ଏଇଟା ଖୁଲା ଗଲା କରାହେଇଛେ। ଯେତ୍କି ଛୁଆମାନଙ୍କର୍ ଲାଗି ବି ଯେନ୍ତା ଆମେ 30 ସାଇଜ୍ ବ୍ଲାଉଜ ବନଉଛୁଁ, ସେତ୍କି ହିସାବେ ତ ଆମେ ଗଲାକେ କଟିଂ କର୍ମା। ଜହ ବଡ଼ ଗଲା କରିନିଅ ହେଲେ ଇଆଡ଼ୁ ଖୁଆ ଦିସ୍ବା, ପଞ୍ଜରା ଦିସ୍ବା, ତ ଆଚ୍ଛା ଭଲ୍ ନାଇଁ ଦିସି। ତ ସେଥିର୍ଲାଗି ଛୁଆକୁ ଯେତ୍କି ମାନେ କମ୍ ମାନେ ଆମର୍ ଗଲା ଆମେ କର୍ମା, କମ୍ ଡିଜାଇନ ମାନେ ଛୋଟ୍ ଆକାରେ କର୍ମା ବେଲେ ସେ ଆକାର ଛୋଟ୍ ଥିବା ବେଲେ ଛୁଆମାନକେ ଭଲ୍ ଦିସ୍ବା, ବଡ଼ ଆକାର ନାଇଁ ଦିସି। ଯାହାର ପିଠି ଚଉଡ଼ା ଅଛେ, ବଡ଼ ସାଇଜ୍ ଅଛେ, ସେତାକେ ହିଁ ଚଉଡ଼ା ବାଲା ଭଲ୍ ଦିଶସି, ଆଉ ପତଲା ଲୋକକେ ଜାଦା ଚଉଡ଼ା ବାଲା ଭଲ୍ ନାଇଁ ଦିଶେ। ତ ଚାଲ, ଏନ୍ତା ଡିଜାଇନ ମାନେ ଆମେ କଟିଂ କର୍ମା। ଆଉ ଏ ଡିଜାଇନ ମାନେ କେନ୍ତା ଦିଶଲା ଯେ ମତେ କମେଣ୍ଟରେ ବତାବ।